ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତରଟ ହଉ କି ଟଗର ହଉ, ଏବେ ଆମେ କାଁ କାଁ କାମ କଲେ ସେଥିରେ ପୁରା ଫେବୃଆରୀରୁ ବହୁତଟେ ଫୁଲ ଆସବାରଟା ଷ୍ଟାର୍ଟ ହେଇଯିବା, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେ। ଟଗର ଗଛ ତ ପ୍ରାୟ ବର୍ଷ ଯାକ ସବୁବେଳେ ଫୁଲ ଆସୁଥିସି, ବାକି ଡିସେମ୍ବର ଜାନୁଆରୀ 2 ମାସ ଟିକେ ଡରମେନ୍ସିରେ ଯାଏସି, ଯେନ୍ଥିର୍ ଲାଗି କି ସେଥିରେ ଫୁଲ ଆସବାରଟା କମି ଯାଏସି, ବାକି କେବେ ବି ବନ୍ଦ ନାଇଁ ହୁଏ ଫୁଲଟା। ଏଇଟା ମୋର ବଡ ଟଗର ଗୁଭା ହେଇକରି ଯେନ୍ଟା ଫୁଟସି। ଏବେ ପତ୍ର ଝଡା ଟାଇମ ହେଇଯାଇଗଲାନ, ସେଥିଲାଗି ସବୁ ପତ୍ର ଝଡି କରି ନୂଆ ନୂଆ ପିକ ବି ଆସବାରଟା ପୁରା ଷ୍ଟାର୍ଟ ହେଇଗଲାନ। ଏବେ ଯଦି ଆମର ଗଛର ଟିକେ ଠିକ ସେ ଆମେ ଦେଖାଶୁଣା କରମା ବେଲେ ଆଗକେ ପୁରା ବହୁତଟେ ଫୁଲ ଏଥିରେ ଆସବାରଟା ଷ୍ଟାର୍ଟ ହେଇଯିବା। ଗଛ ରିପଟ କରବାର ହଉ, ପ୍ରୁନିଂ ହଉ କି ତାର ଡାଳ ଲଗାବାରଟା ହଉ, ଏହା ତ ବହୁତ ବଢିଆ ଟାଇମ। ଆମେ ଏଥିର ନୂଆ ପ୍ଲାଣ୍ଟ ରେଡି ବି କରିପାରମା ଆଉ ପୁରୁଣା ପ୍ଲାଣ୍ଟର ରିଚାର୍ଜ ପୁରା ଭଲସେ କରିପାରମା, ଯେନ୍ଥିର୍ ଲାଗି କି ପୁରା ଫେର ବର୍ଷ ଯାକ ଏଥିରେ ବହୁତ ବଢିଆ ଫୁଲ ଆସବା। ଘାଏ ଯଦି ଆମେ ଭଲସେ ଇତାର କେୟାର ନେଲା ବେଲେ ପ୍ରାୟ 10 ମାସ ତକ ଏଥିରେ ଫୁଲ ଆସୁଥିବା ନା। ଡିସେମ୍ବର ଆଉ ଜାନୁଆରୀ 2 ମାସ ଟିକେ କମି ଯାଇସି, ବାକି ପୁରା ବର୍ଷ ଯାକ ଆଇସି। ଖରା ଦିନ ଯାକ ବହୁତ ବଢିଆ ଫୁଲ ଆଇସି ଆଉ ବର୍ଷା ଯେତେ ପଡସି ସେତେ ବେଶୀ ଫୁଲ ଏଥିରେ ଆସି ପାରସି। ଠିକ ସେ ଯତ୍ନ ନାଇଁ ନେଲା ବେଲେ ଆଗକେ ପୁରା ଖରା ବଢିଯିବା ଆଉ ଠିକ ସେ ଗଛର ଆଉ ରିପଟ କରି ନାଇଁ ହୁଏ। ତ ଏବେ ଯେନ୍ ମାନେ ରିପଟ କରବାକେ ଚାହୁଁଛନ୍, ସାଙ୍ଗେ ସାଙ୍ଗେ କରି ପକଉନ୍ ଫେବୃଆରୀରେ ଏକା, ତ ବହୁତ ବଢିଆ ସେ ଫୁଲ ଆସବା। ଆଉ ଯେନ୍ ମାନଙ୍କର ନୂଆ ଗମଲା ରିପଟ କରବାକେ ନାଇଁ ପଡେ, ତ ଖତ ଖୁତା ଦେବାଟା ବି ବହୁତ ଜଲଦି ଦେଇଦଉନ୍, ଯେନ୍ଥିର୍ ଲାଗି କି ବାର ବାର ଆଉ ଦେବାକେ ନାଇଁ ପଡେ। ଘାଏ ଯଦି ଭଲସେ କମ୍ପୋଷ୍ଟ ଆମେ ଦେଇକରି ଗଛକେ ଲଗେଇ ଦେଲା ବେଲେ ବାର ବାର ଆଉ ଏଥିରେ ଦେବାକେ ନାଇଁ ପଡେ। ତ ହେତେ ଫେବୃଆରୀଟା ଏକା ବହୁତ ବଢିଆ ଟାଇମ, ଯେନ୍ଥିରେ କି ଆମର ଗଛର ରିଚାର୍ଜ ବହୁତ ଭଲସେ ଆମେ କରିପାରମା। ମୋର ଇ ଗମଲାରେ ଗଛଟା ରହିଯାଇଛେ 2-3 ବର୍ଷ ହେଲାନ, ସେଥିର୍ଲାଗି ମୁଇଁ ତାକେ ଆଜି କାଢିକରି ନୂଆ କରି ଲଗାବାକେ ଯାଉଛେ। ଗୋଟେ ଗମଲାରେ ଗଛ ବେଶୀ ଦିନ ତକ ରହିଗଲେ ଭଲସେ ନ୍ୟୁଟ୍ରିସନ ନେଇ ନାଇଁ ପାରେ ମାଟିରୁ, ତ ଚେର ପୁରା ବାନ୍ଧି ଦେଇଥିସି। ମୋର ଦେଖୁନ୍ ପୁରା କେତେଟି ଚେର ହେଇଯାଇଛେ। ତ ମୁଇଁ ଯଦି ଏଟାକେ ଏନ୍ତା କରି ଛାଡିଦେମି ବେଲେ ଏତେ ଦୁଇ ଚାରିଟା ଫୁଲ ଆସବା ଆଉ ଆଗକେ ଫୁଲ ଆସି ନାଇଁ ପାରେ। ଉପରେ ଯେତେ ନ୍ୟୁଟ୍ରିସନ ଦେଲେ ବି ଗଛ ଠିକ ସେ ନେଇ ନାଇଁ ପାରେ। ତ ଆମକୁ ମଝି ମଝିରେ ରିପଟ କରବାଟା ବି ବହୁତ ଜରୁରୀ ଆଏ। ଦେଖୁନ୍ ପୁରା କେତେଟି ଚେର ପୁରା ବାନ୍ଧି ହେଇଯାଇକରି ମାଟି ସବୁକେ କଭର କରିଦେଇଛେ। ଏନ୍ତା ହେଇକରି ରହିଲା ବେଲେ ଗଛରେ ଫୁଲ କେବେ ବି ନାଇଁ ଆସେ। ଆପଣ ମାନଙ୍କର ଯଦି ଗଛର ଏନ୍ତା ଅବସ୍ଥା ହେଇଗଲାନ ବେଲେ ଏତେ ବହୁତ ବଢିଆ। ଏଟା ବସନ୍ତ ଋତୁ ଯେହେତୁ, ଏବେ ଆମେ ଗଛକେ ଯାହା କଲେ ବି ଗଛ ସହଜେ ଖରାପ ନାଇଁ ହୁଏ। ଚେର ଯେତେ କଟାକୁଟି କଲେ ବି ସହଜେ ଷ୍ଟ୍ରେସରେ ନାଇଁ ଯାଏ ଗଛ, ଯେହେତୁ ଏତେ ବଢିଆ ଟାଇମ। ମାର୍ଚ୍ଚ ମାସ ଆସିଗଲେ ଖରା ବଢିଯିବା, ତ ଏଇଟା ସବୁ କରବାଟା ଠିକ ନୁହେଁ ସେ। ବର୍ଷା ଦିନ କଲେ ବହୁତ ବଢିଆ, ଆଉ ଯଦି ବର୍ଷା ଦିନ ଆମେ ନାଇଁ କରିପାରମା ବେଲେ ବସନ୍ତ ଋତୁଟା ବହୁତ ବଢିଆ ଟାଇମ। ଆଉ ଫେବୃଆରୀ ମାସ, ଜାନୁଆରୀ ଲାଷ୍ଟରୁ ଫେବୃଆରୀ ଲାଷ୍ଟ ତକ ବହୁତ ବଢିଆ ଟାଇମ। ମାର୍ଚ୍ଚ ଫାର୍ଷ୍ଟ ୱିକରେ ବି କଲେ ଚଳବା, ବାକି ଯେହେତୁ ଆମେ ଉପର ବେଳି କରୁଛୁଁ କିଛି ପ୍ରୋବ୍ଲେମ ନାଇଁ ହୁଏ। ବାକି ଫେବୃଆରୀରୁ ଯଦି ଆମେ କରିଦେଲା ବେଲେ ସେତେ ଜଲଦି ଆମର ପାଖେ ଫୁଲ ବି ମିଳି ପାରବା। ଆମେ କାମ କରବାଟା ଯେତେ ଡେରି କରମା, ଆମକୁ ଫୁଲ ବି ସେତେ ଡେରିରେ ମିଳବା। ତ ଆମେ ଯେତେ ଜଲଦି କରମା ବେଲେ ସେତେ ଜଲଦି ବେଶୀ ଫୁଲ ମିଳବା ଆଉ ବହୁତ ଦିନ ତକ ପୁରା ବହୁତ ବହୁତଟେ ଫୁଲ ଏଥିରେ ମିଳି ପାରବା। ଇ ଚେର ସବୁ କାଟି ଦେଇକରି ଆମେ ଚାହିଁଲେ ଯେତେ ଚେର ରଖମା, ବାକି ସବୁ କାଟିଦେମା ଆଉ ମାଟି ସବୁ ପୁରୁଣା ମାଟି କାଢିଦେମା। ବାକି ସବୁ କେବେ ବି ନାଇଁ କାଢୁ, 100% ମାଟି କେନ୍ସି ଗଛର ବି ପୁରା ନାଇଁ କାଢୁ। ଆମେ ଯଦି ପୁରା ମାଟି ସବୁ କାଢିଦେଲା ବେଲେ ଗଛ ଷ୍ଟ୍ରେସରେ ଯିବାର କେ ହେଇଯାଏସି, ଗଛ ସହଜେ ରିକଭର କରି ନାଇଁ ପାରେ, ଯେତେ ହାର୍ଡି ପ୍ଲାଣ୍ଟ ହେଲେ ବି। 50% ମାଟି କାଢି କରି ଆମେ 50% ପୁରୁଣା ମାଟି ଗଛରେ ଲାଗି ଏକା ରହିବାକେ ଦେମା। ପୁରାପୁରି ସବୁ ମାଟିକେ କେବେ ବି ନାଇଁ କାଢୁ। ଚେର ଯଦି ବେଶୀ ପୁରା ଶୁଖା ହେଇଗଲା ବୋଇଲେ ବି ଗଛ ଠିକ ସେ ଜାଗି ନାଇଁ ପାରେ, ସେଥିର୍ ଲାଗି ଅଧା ମାଟି କାଢି କରି ଅଧା ରଖିଦେମା। ଇ ପୁରୁଣା ମାଟିକେ ବି ଆମେ ରିୟୁଜ କରି ପାରମା, ସେଥିରେ କମ୍ପୋଷ୍ଟ ମିଶେଇ କରି। ତ ଆମକୁ ବେଶୀ ମାଟି ଦରକାର ବି ନାଇଁ ପଡେ। ଆଉ ଯେ ଆମର ପାଖେ ଯଦି ମାଟି ନାଇଁ ନ ବେଲେ ଇ ମାଟିକେ ଫେର ଆମେ ୟୁଜ କରି ପାରମା। ଗମଲା ବଡ ଅଛେ ଯେହେତୁ ମୁଇଁ ଏଥିରେ କିଛି ଗାର୍ଡେନ ୱେଷ୍ଟ ଆମର ଦେଇଦେମା, ଆଉ ତାର ସାଙ୍ଗେ ମୁଇଁ ଏଇଟା କିଛି ଧାନର ପୁଲ ବି ଦେଇ ଦେଇଛେ। ଏଟା ତ ସମସ୍ତଙ୍କର ପାଖେ ନାଇଁ ଥାଏ, ମୋର ପାଖେ ଅଛେ ବୋଲି ଦଉଛେ। ବାକି ଆମର ପାଖେ ଯେତେ ବି ଗାର୍ଡେନ ୱେଷ୍ଟ ଥିସି, ଆମେ ବଡ ବଡ ଗମଲା ଭରବାରେ ଆମେ ୟୁଜ କରି ପାରମା। କମ୍ପୋଷ୍ଟ କରି କରି ବି ଆମେ ଦେଇ ପାରମା, ବାକି ସେଟା ବହୁତ ଟାଇମ ଲାଗସି, ସହଜେ ବଡ ଗମଲା ଭର୍ତି କରି ନାଇଁ ହୁଏ ମାଟିରେ। ତ ଆମର ଗାର୍ଡେନ ୱେଷ୍ଟକେ ଆମେ ଦେଇଦେମା ଆଉ ଗଛ ଲଗାମା ବେଲେ ଧୀରେ ଧୀରେ ଡିକମ୍ପୋଷ୍ଟ ହେଇତେଲ ଯିବା ଆଉ ଆମର ଗଛ ଏନର୍ଜି ବି ପାଇତେଲ ଯିବା। ସେଥିର୍ ଲାଗି ଆମର ଗାର୍ଡେନ ୱେଷ୍ଟ ମାନକୁ ଆମେ ନାଇଁ ଫିକି କରି କି ସବୁକେ ଖାଲି କମ୍ପୋଷ୍ଟ ବିନରେ ନାଇଁ ପକେଇ କରି ଏନ୍ତା ଗମଲାରେ ଆମେ ଭରି ପାରମା। ଏବେ ମୁଇଁ ଏଥିରେ ମାଟି ଦେଇଦେମି। ମାଟି ଆଉ କମ୍ପୋଷ୍ଟ ମୁଇଁ ମିକ୍ସ କରି କରି ଦଉଛେ। ଆଉ ଏଇଟା କିଛି ଥିଲା ରାଇସ୍ ସସ୍, ତ ସେଟାକେ ବି ମିଶେଇ ଦଉଛେ। ରାଇସ୍ ସସ୍ ଜାଗାରେ ଆମେ କୋକୋପିଟ୍ ବି ୟୁଜ କରି ପାରମା। ବାକି କୋକୋପିଟ୍‌ରେ କିଛି ବି ନ୍ୟୁଟ୍ରିସନ ନାଇଁ ଥାଏ, ସେଟା ଡିକମ୍ପୋଷ୍ଟ ହେଲେ ବି ନ୍ୟୁଟ୍ରିସନ ନାଇଁ ଥାଏ। ବାକି ରାଇସ୍ ସସ୍‌ଟା ଧୀରେ ଧୀରେ ଡିକମ୍ପୋଷ୍ଟ ହେସି ଆଉ ସେଟା ଗଛକେ ନ୍ୟୁଟ୍ରିସନ ଦେଇ ପାରସି। ଆମେ ଯେହେତୁ ଗଛଟା କାଟିଛୁଁ, ତା ଚେର ମାନେ କାଟିଛୁଁ, ତ କିଛି ଫଙ୍ଗିସାଇଡ ପାଉଡର ବି ଆମର ଗଛକେ ଦେଇଦେଲେ ଫଙ୍ଗସ ଲାଗି ନାଇଁ ପାରେ। ମୋର୍ ପାଖେ ଅଛେ ଯେ ମୁଇଁ ଦଉଛେ। ଯଦି ଫଙ୍ଗିସାଇଡ ପାଉଡର ନାଇଁ ନ ତ କିଛି ହଳଦୀ ଗୁଣ୍ଡ ଆମେ ନିଶ୍ଚୟ ଗଛର ଚେରରେ ବୁଡେଇ ଦେମା, ନାହେଲେ ଫଙ୍ଗସ ଲାଗବାର ଚାନ୍ସ ଥିସି। ଗଛଟା ଗମଲାରେ ଲଗେଇ ଦେଲା ପରେ ମାଟି ଦେଇକରି ଭଲସେ ପୁରା ଜାକି କରି ଲଗେଇଦେମା। ଆମେ ମାଟି ଯେତେ ଜାକି ଜାକି କରି ଦେମା, ଗଛ ସେତକି ଷ୍ଟ୍ରେସକେ ନାଇଁ ଯାଏ ଆଉ ବହୁତ ଭଲସେ ଜାଗି ପାରବା। ତ ଚେଷ୍ଟା କରମା ସବୁବେଳେ ମାଟିଟା ଜାକି ଜାକି କରି ଦେବାକେ, କିଛି ବି ଯେନ୍ତା ଏୟାର ପକେଟ ଗମଲାରେ ନାଇଁ ରହେ। ମୁଇଁ ମାଟିରେ କମ୍ପୋଷ୍ଟ ଦେଇଛେଁ, ବାକି ଗମଲା ଯେହେତୁ ବଡ ସାଇଜ ଅଛେ, ମତେ ଆଉ ଟିକେ ମାଟି ଦରକାର ପଡବା। ତ ମୁଇଁ ପୁରୁଣା ମାଟିକେ ହିଁ ଏକା ଇ ଗମଲାରେ ଦେଇ ଦଉଛେଁ। ଆପଣ ମାନେ ବି ଚାହିଁଲେ ଏନ୍ତା କରି ୟୁଜ କରି ପାରବେ। ଆମର ପୁରୁଣା ମାଟି, ଆମେ ଯେନ୍ ମାନେ ଛାତ ଉପରେ ଗଛ ଲଗାସୁଁ, ଆମକୁ ମାଟିର ବହୁତ ପ୍ରୋବ୍ଲେମ ହେସି, ବେଶୀ ମାଟି ଆମକୁ ମିଳେ ନାଇଁ। ତ ଆମର ପୁରୁଣା ମାଟି ମାନକୁ ରଖବାଟା ବି ଗୁଟେ ପ୍ରୋବ୍ଲେମ ହେଇଯାଏସି, ଆମେ ମାଟି ରଖବାକେ ବି ଆମକୁ ଜାଗା ନାଇଁ ଥାଏ। ତ ଆମର ପୁରୁଣା ମାଟି ମାନକୁ ହିଁ ଆମେ ଏନ୍ତା ଗମଲାରେ ରିୟୁଜ ଫେର କରି କରି ରଖମା ବେଲେ ମାଟିର ପ୍ରୋବ୍ଲେମ ପୁରା ସଲଭ ହେଇଯିବା। ଆମର ଗୁଟେ ଗମଲାର ମାଟି ଆଉ ଗୁଟେ ଗମଲାରେ ବି ରଖି ପାରମା, ଆଉ ସେ ପୁରୁଣା ମାଟି ମାନକୁ ଫେର ୟୁଜ ବି କରି ପାରମା। ଲାଷ୍ଟରେ ଫେରି ଗଛରେ ପାଣି ଦେଇଦେମା। ଏଟା ପୁରା ମୋର ଛାତ ଉପରେ ଯେହେତୁ ଗମଲାଟା ଅଛେ, ମୁଇଁ ଚାହିଁଲେ ବି ତାକେ ଛାଇ ଜାଗାକେ ନେଇ ନାଇଁ ପାରେ। ତ ଆପଣ ମାନେ ବି ଯଦି ଏନ୍ତା ପୁରା ମେଲା ଜାଗାରେ ଗଛ ଲଗଉଛନ୍, ତ ସନ୍ଧ୍ୟା ଟାଇମରେ ହିଁ ରିପୋଟ କରୁନ୍। ଫେବୃଆରୀ ହେଲେ ବି ଦିନ ବେଳାର ଟେମ୍ପରେଚରଟା ପୁରା ବହୁତ ଟେ ବଢି ଯାଉଛେ। ତ ସକାଳ ବେଳି କେବେ ବି ଗଛ, କେନ୍ସି ଗଛ ବି ରିପୋଟ ନାଇଁ କରୁନ୍, ସବୁବେଳେ ସନ୍ଧ୍ୟା ଟାଇମରେ ହିଁ ଗଛ ରିପୋଟ କରୁନ୍, ଯେନ୍ଥିର୍ ଲାଗି କି ଗଛ ଷ୍ଟ୍ରେସରେ ନାଇଁ ଯାଏ। ରାତିର ଥଣ୍ଡା ପବନ ତାହାକେ ମିଲବା ବେଲେ ଗଛ ବହୁତ ବଢିଆ ସେ ଜାଗି ଯିବା। ଆପଣ ମାନଙ୍କର ବି ଯଦି ଟଗର ଗଛ ଯେନ୍ ଭେରାଇଟିର ବି ଥାଉ, ଗୁଭା ହଉ କି ସିଙ୍ଗଲ ପେଟାଲ ହଉ କି ପାଞ୍ଚ ପାଖୁଡିଆ ବଡ ସାଇଜର ହଉ, ଯେନ୍ଟା ହେଲେ ବି ଏନ୍ତା କରି ରିପୋଟ। ଦେଖୁନ୍, ପୁରା ସବୁ ଡାଳରେ ପିକ ମାନେ ଆସିଗଲାନ। ମୋର ଗଛର ହାଇଟ ବେଶୀ ନାଇଁନ, ହେଥିର୍ ଲାଗି ମୁଇଁ ଡାଳ ନାଇଁ କାଟେ। ଯଦି ବେଶୀ ହାଇଟ ହେଇଯାଇଥିବା ବେଲେ ଆପଣ ମାନେ ଡାଳ ବି କାଟି ପାରବେ। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।